ଚୁପ୍ ରେ ପିୟୁଷ। ସୁତ ଧନ ଯୌବନ ରେ ଭୋଗି ଯିବି ସୁଖ ସଂସାର। ପଞ୍ଚମହାଭୂତ ଦ୍ୱାରା ହୋଇ ବେଷ୍ଟିତ। ହ୍ୟାଲୋ ଏଭ୍ରିୱାନ୍, ମୋର୍ ଆର୍ ଗୁଟେ ଭ୍ଲଗ୍‌କେ ଆପଣମାନକେ ୱେଲକମ୍ କରୁଛେଁ। ଆଉ ଏଇ ଭ୍ଲଗ୍‌ରେ ଆପଣମାନେ ସୁମେଧାର ପ୍ରଥମ ଜନ୍ମଦିନ କେନ୍ତା କରି ପାଳନ କଲେ ଆପଣମାନେ ଦେଖିପାରବେ। ତ ଭିଡ଼ିଓକେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖନ୍, ତାପରେ ଲାଷ୍ଟ ଆଡ଼େ କଥା ହେମା। ତ ଭ୍ଲଗ୍‌କେ ମୁଇଁ ପ୍ରଥମରୁ ଦେଖାବାର୍ ଲାଗି ଚେଷ୍ଟା କରବି, ଯେନ୍ଟା କି ଗୋଲାପଜାମ ବନାବାର୍ ଲାଗି, ଏଟା ମନ୍ଥନ, ଡାଲଡା ଆଉ ବି ବହୁତ କିଛି ପକେଇ କରି ଏଟା ପାକ୍ କରୁଛନ୍, ତାପରେ ଗୋଲାପଜାମ ବନାବେ। ହଁ, ଦେଖ, ଚଟକି ସାରଲା ପରେ ତାକେ ଗୁଟେ ଗୋଲା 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 କରି କରି, ଛୋଟ ଛୋଟ କରି କରି ତାର୍ ଗୁଟେ ସାଇଜ୍ ଦିଆ ହେଲା ଗୋଲାପଜାମର ଏଇଟା। ତାରପରେ ଇତାରନୁ ଆର୍ ବି ବଡ଼ ହେବା ତା, ଯେତେବେଲେ ତାକେ କଢ଼େଇନେ ଡାଲଲା ବେଲେ ବଡ଼ ହେବା। ତାପରେ ଏବେ କଢ଼େଇନେ ଡାଲଲେ, କଢ଼େଇନେ ଡାଲଲାକେ ତାର୍ ଗୁଟେ ସାଇଜ୍ ବଢ଼ିଗଲା ଆରୁ ଦେଖ, ଛୋଟ ଛୋଟ ଥିଲା, ଏବେ ବଡ଼ ହେଇଗଲା। ତାରପରେ ଇତାର କଲର୍ କେନ୍ତା କରି ଚେଞ୍ଜ ହେବା ଦେଖୁଥ। ତାପରେ ତାକେ ଚିନି ଶିରା ବନେଇଛନ୍। ଚିନି ଶିରାନେ ଡାଲଲା ପରେ ତାର କଲର୍ ଚେଞ୍ଜ ହେଇଗଲା ଆର୍ କେତେ ସୁନ୍ଦର ଦିଶଲା ଦେଖ। ତାପରେ ତାକେ ସେନୁ ଛାନି କରି ବାହାର କରୁଛନ୍। ଛାନି କରି ବାହାର କଲା ପରେ କେତେ ସୁନ୍ଦର ଦିଶୁଛି ଦେଖ। ଏବେ ଗୋଲାପ ଜାମୁନ ଏନ୍ତା ଦିଶଲା। ତ ଇଟା ଗୋଲାପ ଜାମୁନ ବନାବାର ଗୁଟେ ପ୍ରୋସେସ୍ ହେ, ଯେନ୍ଟା କି ଆପଣମାନକେ ମୁଇଁ ଦେଖାଲି। प्रमुदन्ते पुनराचमनीयं स्वधा नमः श्री कार्तिकेश्वराय। पदिवान्ते आचमनीयं स्वधा नमः। हरिं विष्णवे नमः। अम्बिकायै नमः। निमित्त सोना ଯୋଗୁଁ ହୋଇ ଚାଳିତ, ସୁତ ଧନ ଯୌବତୀରେ ଭୋଗି ଯିବି ସୁଖ ସଂସାର। ପଞ୍ଚମହାଭୂତ ଦ୍ୱାରା ହୋଇ ବେଷ୍ଟିତ, ଭ୍ରମ ବଶେ ନାମ ତୁମ୍ଭର। କ୍ଷମା କର ଅପରାଧ ପାର୍ବତୀ ବର, ବାର୍ଦ୍ଧକ୍ୟ କାଳରେ ହେ ମୋର। ତ ଜନ୍ମଦିନ ପାଳନ କରୁଛନ୍ ଇଟା ଶିବ ମନ୍ଦିରରେ, ଯେନ୍ଟା କି ଖରିଆର କଲେଜ ଯିବା ରାସ୍ତା ପାଖେ ପଡ଼ସି। ଆଉ ସେନେ ଯେତେ ପୂଜା ପାଠ ନୀତି ନିୟମ ଚାଲିଛେ। ତ ଏନ୍ତି ପୂଜା ପାଠ ଚାଲିଥିଲା ମନ୍ଦିରରେ, ଯେନ୍ଟା କି ମୁଇଁ ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କଲି। ଆଉ ତ ଭିତରକେ ଦେଖାବାର୍ ଲାଗି ଚେଷ୍ଟା କରବି। ଏଟା ମନ୍ଦିରର ଭିତର, ଶିବ ମନ୍ଦିର। ଇ ଭିତରେ ଏକା ସବୁ ପୂଜା ପାଠ ଚାଲିଥିଲା। ଆଉ ତାପରେ ଅତିଥିମାନେ ବି ଆସିଗଲେ ନା, ସମସ୍ତଙ୍କେ ଜଲଖିଆ ଦଉଛନ୍, ଆଉ ସମସ୍ତେ ସେ ଜାଗାରେ ଭେଟ ଘାଟ ହଉଛନ୍। ତ ଆପଣମାନେ ଦେଖୁଛନ୍। ଆଉ ଏବେ ରୋଷେଇ ଯେନ୍ ଚାଲିଛେ, ସେ ଜାଗାକେ ଟିକେ ଦେଖାବି, ଯେନ୍ଟା କି ଏବେ ପୁଡ଼ି ଛାନାଛୁନି ଚାଲିଛେ। ଆଉ ସେ ଜାଗାରେ ଚିପ୍ସ ବି ବନେଇକରି ବାହାରି ଗଲା ନା, ପୁଡ଼ି ବି ଛାନିକରି ବାହାର କରୁଛନ୍। ଏ ଜାଗାରେ ବହୁତ କିଛି ଆଇଟମ୍ ମାନେ ବନା ହେଇଥିଲା, ଯେନ୍ଟା କି ମୁଇଁ ଆଗକେ ଆଉ ଆପଣମାନକେ ଦେଖାବି। ଆଉ ଇଆଡ଼େ ଭୋଜି ବି ଆରମ୍ଭ ହେଇଗଲା ନା, ସମସ୍ତେ ଆସିକରି ଭୋଜି ଖାଉଛନ୍। ଆଉ ଜାଗା ବି ବହୁତ ବଢ଼ିଆ ଥିଲା, ଗଛ ପତର ଥିଲା, ବହୁତ ବଢ଼ିଆ ଲାଗୁଥିଲା ବୁଲବାର୍ ଲାଗି। ଜଣା ନି ପଡୁଥି ଖରା ମାସ। ଆମର ପେପର ନି ବାହାରବା କେଁ? ଆମର ପେପର ନି ବାହାରବା କେଁ? ଆମର ପେପର ନି ବାହାରବା କେଁ? କାଁ କରୁଛ ଏନ୍ତା? ତମର ମାଇଁ କେତେ ଖର୍ଚ୍ଚ ଏନ୍ତା କରୁଛ? ତ ବର୍ତ୍ତମାନ ଖାଇବାର ଆଇଟମ୍ ମାନକେ ଟିକେ ଧ୍ୟାନ ଦଉଁ। ପାଏସ୍, ଚିପ୍ସ, ଖଟା। ଆଉ ଏଟା ଟିକେ ଦେବାର ଜାଗାନେ କମି ଯାଇଥିଲା, ବାକି ସବୁ ଥିଲା, ଆଭେଲେବୁଲ୍ ଥିଲା, କମିନି ନା କେନ୍ଟା ବି। ଆପଣମାନକେ ଦେଖଉଛେଁ କେନ୍ କେନ୍ ଆଇଟମ୍ ମାନେ ହେଇଥିଲା, ଦେଖିପାରୁଛନ୍। ଫୁକି ଦିଅ, ଫୁକି ଦିଅ, ଫୁକି ଦିଅ, ପିୟୁଷ। ଏ ନିନି, ଏ। ପଇସା କେତେ ଦଉଛେ? ତ ହ୍ୟାପି ବାର୍ଥଡେ ସୁମେଧା। ତ ଆପଣମାନେ ଦେଖୁଥିଲେ ସୁମେଧାର ଜନ୍ମଦିନ। ଆଉ ତ ମୁଇଁ ଆଶା କରୁଛେଁ ଇ ଭ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିବା। ତ ଲାଇକ୍, କମେଣ୍ଟ, ସେୟାର କରବେ ଆଉ ମୋର୍ ଅଧିକ ଭିଡ଼ିଓ ମାନେ ଦେଖବାର୍ ଲାଗି ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ନେକ୍ସଟ ଆର୍ ଗୁଟେ ଭ୍ଲଗ୍ ନେ ଭେଟ୍ ଘାଟ ହେମୁ। Bye bye.